ଜୁହାର, ଜୟ ମା ସମଲେଇ। ମୁଇଁ ସରୋଜ ପୂଜାରୀ ଆପଣମାନଙ୍କୁ ସ୍ୱାଗତ କରୁଛେ ସମ୍ବଲପୁରିଆ କାହ୍ନା ୟୁଟ୍ୟୁବ୍ ଚ୍ୟାନେଲ୍କେ। ସାଙ୍ଗମାନେ, ଆଜି ହଉଛେ ବରଗଡ଼ ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରାର 2 ନମ୍ବର ଦିନ। ପହଲା ଦିନେ ରାଜଦରବାର ଉଦ୍ଘାଟିତ ହେଇଥିଲା, ଆଜି ହେବା ରଙ୍ଗମହଲ ଉଦ୍ଘାଟିତ। କେନ୍ ଜାଗାନୁ ରଙ୍ଗମହଲ ଅଛେ, କେନ୍ତା କରି ଉଦ୍ଘାଟନ ହେବା, କେନ୍ତା ଡିଜାଇନ କରାହେଇଛେ, ଆସୁନ୍ ଏଇ ଭିଡ଼ିଓ ମାଧ୍ୟମରେ ଦେଖମା। ଏ ଜାଗାଟା ହଉଛେ ନିଶାମଣି ହାଇସ୍କୁଲ ପଡ଼ିଆ, ଆର୍ ଇ ଜାଗାନୁ ଲୋକଙ୍କର ଗହଳି ଦେଖବାର୍ ଲାଗି ମିଲିଗଲାନ। ଆର୍ ବହୁତ ହି ବଢ଼ିଆ ଭାବରେ ଇ ଗେଟ୍ଟା ରେଡି ହେଇଯାଇଛେ ବନି। ବଢ଼ିଆ ଆମର୍ ମୁର୍ଦୁଙ୍ଗ ଆର୍ ଢୋଲ ରଖା ହେଇଛେ, ଆଉ ମଝାଥି ନର୍ତ୍ତକୀ ଗୁଟେ ନାଚୁଛନ୍ ଦେଖନ୍, ଆଉ ପଛାଡ଼େ ବୀଣା ରଖା ହେଇଛେ। ଏନ୍ତା ବହୁତ ବଢ଼ିଆ ଡିଜାଇନ ଅଛେ, ଆର୍ ବହୁତ ବଢ଼ିଆ ଆମର୍ ଯେନ୍ ଆମର୍ ରଙ୍ଗମହଲର ଗେଟ୍ଟା ବହୁତ ହି ଶାନଦାର ଭାବରେ ବନିକରି ରେଡି ହେଇଯାଇଛେ, ଯାହା ଆପଣମାନେ ଦେଖିପାରୁଛନ୍। ଇ ଜାଗାଟା ହଉଛେ ଆମର୍ ନିଶାମଣି ହାଇସ୍କୁଲ ପଡ଼ିଆ। ଇ ଜାଗାନୁ ଲୋକ୍ ବାକି ଇହାନି ଗେଟ୍ ବନ୍ଦ କରାହେଇଛେ, 5 ବଜେ ଇଟା ଖୁଲବା। ଆଉର୍ ଇହାଚିନି ସମୟ ହେଇଯାଇଛେ 3, ଆଉ 3 ବଜେ ଦୃଶ୍ୟ ଆପଣମାନେ ଦେଖିପାରୁଛନ୍, ଏତେ ବନିକି ରେଡି ହେଇଯାଇଛେ। ଆର୍ ଇ ଫାଲେ ବି ଦେଖିପାରୁଥିବେ ଆପଣମାନେ, ଇ ଫାଲେ ବି ସେହି ନର୍ତ୍ତକୀ ଆର୍ ସେ ଫାଲେ କେନ୍ତା ଥିଲା ଢୋଲ ମାନ୍ଦଲର ଡିଜାଇନ କରି କରି ବହୁତ ହି ବଢ଼ିଆ ଲୁକ୍ ଦିଶୁଛେ। ଫିଲ୍ଡ ଭିତରକେ ଢୁକଲେ କି ଦେଖିପାରୁଥିବେ, ଗୁଟେ ଆଡ଼େ ଆମର ପ୍ରାଥମିକ ଚିକିତ୍ସା ଲାଗି ଅଛେ, ଆର୍ ଗୁଟେ ଫାଲେ ଆମର ଇନୁ ପୁଲିସ କଣ୍ଟ୍ରୋଲ ରୁମ୍ ଅଛେ। ଆର୍ ଇ ଜାଗାନୁ ତଲ୍ ମାନକୁ ଦେଖିପାରୁଥିବେ ଆପଣମାନେ, ମ୍ୟାଟ୍ ମାନେ ପକା ହେଇଛେ ଗ୍ରୀନ୍ କଲର୍ର, ଆମ୍ବୁଲାନ୍ସର ବ୍ୟବସ୍ଥା ଅଛେ, ଆଉ ସବୁ ଜିନିଷର କାମ ଧାମ ଜୋରସୋରରେ ଚାଲିଛେ। ଆଜି ଏଟା ଇନଗୁରେସନ୍ ହେବାର୍ ଲାଗି ଅଛେ। ଆର୍ ହେ ଜାଗାନୁ ଦେଖିପାରୁଥିବେ ଆପଣମାନେ, ହେ ଜାଗାନୁ ଗୁଟେ ସ୍କ୍ରିନ୍ ରହେବା, ଆର୍ ଉପରେ ବି ଲାଇଟ୍ ମାନେ ଅଛେ। ଆର୍ ଇଆଡ଼କେ ଯଦି ଦେଖମା ବେଲେ ବଢ଼ିଆ ଡିଜାଇନ ମାନେ କରାହେଇଛେ, ଯେନ୍ଟା କି ଅସୁର ମାନଙ୍କର ଡିଜାଇନ, ଅସୁର ମାନେ ଥିସନ୍ ତାଙ୍କର ଗେଦରରେ, ହେଥିର୍ ଲାଗି ଦେଖିପାରୁଥିବେ ଏଇ ଜାଗାନୁ ବଢ଼ିଆ ଅସୁର ମାନଙ୍କର ସୋଲରେ ବଢ଼ିଆ ଡିଜାଇନ ମାନେ କରାହେଇଛେ ଏଇ ଜାଗାର। ନିଶାମଣି ସ୍କୁଲ ପାଖେ ଏଇଟା ଅଛେ। ଆହୁରି ବି ବହୁତ ବହୁତ ବଢ଼ିଆ ଫ୍ରେମ୍ ମାନେ କରାହେଇକରି ଆହୁରି ବି ଭିନ୍ନ ଭିନ୍ନ ପ୍ରକାରର ଅସୁର ଡିଜାଇନ ମାନେ କରାହେଇଛେ, ଦେଖିପାରୁଥିବେ। ଏଇ ଜାଗାନୁ ଲେଡିଜ୍ ଅସୁର ଗୁଟେ ଅଛନ୍, ଯେ କି ହାଡ଼ କଙ୍କାଲି ପିନ୍ଧିଛନ୍। ଦେଖୁନ୍, ଛୁଆମାନେ ଟିକେ ଡରି ମରବେ। ଆର୍ ବହୁତ ହି ବଢ଼ିଆ ଥିମ୍ ନେଇକରି କରାହେଇଛେ ଏଇ ଜାଗାନୁ, ଆପଣମାନେ ଦେଖିପାରୁଥିବେ। ତାର୍ ସାଙ୍ଗେ ସାଙ୍ଗେ ଇ ଜାଗାନୁ ଆରଥର ତ ହେନୁ ଗୁଟେ ଫାଉଣ୍ଟେନ୍ ଥିଲା, ହେ ଫାଉଣ୍ଟେନ୍କେ ଭାଙ୍ଗି ଦିଆହେଇଛେ, ଏଥର ଗୁଟେ ଅଲଗା ଡିଜାଇନ କରାହେଇଛେ। ଆର୍ ସାଇଡ୍ ସାଇଡ୍ ଜରି ଦେଇକରି ଇନୁ ବି ଲାଇଟ୍ ଫାଇଟ୍ ପଡ଼ିକରି ବଢ଼ିଆ ଦିଶବା ଲେଖା ଲାଗୁଛେ। ଇନୁ ବି ପାନିର ବ୍ୟବସ୍ଥା ହେଇପାରେ, ମୁଇଁ ତ କିଛି କହି ନା ପାରେ। ଦେଖମା ସେଟା କେନ୍ତା ହିସାବେ ହଉଛେ ଇଏ ସଜାସୁଜି। ବାହାରେ ଏନ ଦେଖିଥିଲା ନର୍ତ୍ତକୀର ଅଛେ, ତାପରେ ଏନୁ ଅସୁର, ଆଉ ପଛାଡ଼େ ଯେନ୍ ହ୍ୱିଲ୍ର ଦେଖିଥିଲା, ବ୍ଲାକ୍ ସ୍କ୍ରିନ୍ ଆଗଡ଼େ ଆଗଡ଼େ ହିଁ ସବୁ ଡିଜାଇନ ମାନେ କରାହଉଛେ। ତାର୍ ସାଙ୍ଗେ ସାଙ୍ଗେ ଇନୁ ବି ଗୁଟେ ସ୍କ୍ରିନ୍ ରହେବା, ଆଉ ତାର୍ ଉପରେ ବି ଲାଇଟ୍ ଅଛେ। ଦେଖୁନ୍, ସବୁଆଡ଼େ ଗ୍ରୀନ୍ ମ୍ୟାଟ୍ ପଡ଼ିକରି ପୁରା ଏରିଆଟା ବହୁତ ବଢ଼ିଆ ଦିଶୁଛେ। କାଏଁଥିର୍ ଲାଗି ଗ୍ରୀନ୍ ମ୍ୟାଟ୍ରେ ଧୁଇଲ୍ ଧୁଲା ନାଇଁ ଉଡ଼େ, ହେଥିର୍ ଲାଗି। ଇନୁ ବି ଆର୍ ଗୁଟେ ଅସୁରର ଡିଜାଇନ ଅଛେ। ଦେଖୁନ୍, କେନ୍ତା ଆଉ ଗୁଟେ ଅସୁରର ଡିଜାଇନ ଇନୁ। ଆର୍ ଇନୁ ବି ହେଇ ଥିମ୍ ନେଇକରି କରାହେଇଛେ, ନର୍ତ୍ତକୀ, ଫେର୍ ହ୍ୱିଲ୍, ତାପରେ ଫେର୍ ଗୁଟେ ଅସୁର ଇ ଜାଗାନୁ, ତାରପରେ ଫେର୍ ହ୍ୱିଲ୍। ଆଉ ଇନୁ ସାଉଣ୍ଡ ବକ୍ସ ମାନେ ଜାଗା ଜାଗାନୁ ଅଛେ। ଦେଖୁନ୍, ଇନୁ ସାଉଣ୍ଡ ବକ୍ସ, ସ୍କ୍ରିନ୍ ଦେଖୁନ୍, ହେନୁ ଗୁଟେ ସ୍କ୍ରିନ୍ ଅଛେ ଫେର୍, ଆର୍ ସେନୁ ଗୁଟେ ସ୍କ୍ରିନ୍, ସେଟା ଗୁଟେ, ଆର୍ ହେଟା ଗୁଟେ, ଚାରିଟା ସ୍କ୍ରିନ୍ ଇ ଜାଗାନୁ ଆପଣମାନେ ଦେଖବାର୍ ଲାଗି ପାଇଯିବେ। ତାର୍ ସାଙ୍ଗେ ସାଙ୍ଗେ ଦର୍ଶକମାନେ କେନ୍ତା କରି ଭଲସେ ବସିକରି ଦେଖିପାରବେ, ହେଥିର୍ ଲାଗି ଜାଗା ଜାଗାନୁ କରାହେଇଛେ ଚୌକିର ବ୍ୟବସ୍ଥା। ରଙ୍ଗମହଲଟା ବନିକରି ରେଡି ହେଇଯାଇଛେ, ଯେନ୍ଟା କି ଲାଷ୍ଟ 2 ଦିନ ହେବାର୍ କେ ଯାଉଛେ କଂସ ମହାରାଜଙ୍କର ରାଜଦରବାର। ଦର୍ଶକମାନେ ଭଲସେ ସୁବିଧା ସୁଯୋଗ ଆସିକରି ଦେଖିପାରବେ ବୋଲିକରି ଜାଗା ଜାଗାନୁ ଇନୁ ଚୌକିର ବ୍ୟବସ୍ଥା କରାଯାଇଛେ। ହେ ଜାଗାଟା ମିଡ଼ିଆ ସେକ୍ସନ୍ କରାଯାଇଛେ, ଯାହା ଆପଣମାନେ ଦେଖୁଛନ୍। ଆର୍ ଆଗାଡ଼ିକେ ବି ବହୁତ ବହୁତ ବଢ଼ିଆ ଡିଜାଇନ ଅଛେ। ହେ ଫାଲେ ବି ଯେନ୍ ଡିଜାଇନ ଅଛେ, ମୁଇଁ ଆପଣମାନଙ୍କୁ ହେନକେ ଯାଇକରି ଦେଖଉଛେଁ। ଆପଣମାନଙ୍କୁ ଦେଖେଇଥିଲି, ଆର୍ ଇ ଫାଲେ ବି ଏଇ ପାନି ପଡ଼ବା ଲେଖା ଲାଗୁଛେ, ଲାଇଟ୍ ଫାଇଟ୍ କରିକି। ଆପଣ ଯେତେବେଲେ ଏଇଟା ହେବା, ସେତେବେଲେ ଦେଖବାର୍ କେ ପାଏମା। ତାର୍ ସାଙ୍ଗେ ସାଙ୍ଗେ ଇନୁ ବି ବକ୍ସ ଅଛେ, ଦେଖୁନ୍। ଆହୁରି ବି ଇନୁ ମହିଳା ପରିସ୍ରାଗାର ଗୁଟେ ବନା ହେଇଛେ, ଯାହା ହଉ, ତାର ଗୁଟେ ବ୍ୟବସ୍ଥା କରାଯାଇଛେ ବହୁତ ବଢ଼ିଆ ଭାବରେ। ଲାଇଟ୍ ଫାଇଟ୍ ସବୁ ଫିଟିଂ ହଉଛେ, ପାନି ପଡ଼ବା ଲେଖା ଲାଗୁଛେ, ପାଇପ୍ର ବ୍ୟବସ୍ଥା କରାଯାଉଛେ। ଆଉ ଇନୁ ମହିଳା ପରିସ୍ରାଗାର ଦେଖିପାରିଲେ, ଏ ସାଇଡ୍ ଆଡ଼େ ଅଛେ ଷ୍ଟେଜ୍ର। ଆପଣ ଯଦି ସେନୁ ଅଛନ୍ ବୋଲେ ଷ୍ଟେଜ୍ର ଇ ଫାଲକେ ଆସଲେ ଆପଣଙ୍କୁ ମହିଳା ପରିସ୍ରାଗାର ଦେଖବାର୍ ଲାଗି ମିଲିଯିବା। ତାର୍ ସାଙ୍ଗେ ସାଙ୍ଗେ ଇନୁ ଆର୍ ଗୁଟେ ଅସୁର ଡିଜାଇନ ଦେଖୁନ୍ ଅଛେ। ଏନ୍ତା ସବୁ ଡିଜାଇନ ମାନେ ଏଇ ଜାଗାନୁ ଅଛେ। ବଢ଼ିଆ ଘର୍ ଲେଖେ ଅଛେ, ଆଉର୍ ଗଛ୍ ଗୁଚା ହେଇକରି, ହ୍ୱିଲ୍ ଥାଇକରି, ମୁର୍ଦୁଙ୍ଗ ଥାଇକରି ବହୁତ ହି ବଢ଼ିଆ ଡିଜାଇନଟେ ଏଇ ଜାଗାନୁ ଆପଣମାନେ ଦେଖବାର୍ ଲାଗି ପାଇଯିବେ, ଯେନ୍ଟା କି ସମ୍ବଲପୁରୀ ଧଡ଼ି ଅଛେ, ଗଜ୍ ଅଛେ, ଆଉର୍ ବହୁତ ବଢ଼ିଆ ଭାବରେ ଦେଖୁଛନ୍ ଇନୁ ପ୍ରସ୍ତୁତି କରାଯାଇଛେ ଏଟାକେ। ଆଉ ବହୁତ ଲୋକ୍ ବାକ୍ ଆସିକରି ଇନୁ ଫଟୋ ଫୁଟା ବି ହଉଛନ୍। ଦିଶୁଛେ ଭାଇ ଗୁଟେ ଘରର ମାହୋଲ ଅଛେ, ତାର ମାନେ ବହୁତ ହି ବଢ଼ିଆ ସିନେରୀ ଅଛେ ଏଇ ଜାଗାନୁ। ଆର୍ ଇ ସିନେରୀ ସାଇଡ୍ ଆଡ଼େ ବି ଯେନ୍ ସ୍କ୍ରିନ୍ ଦେଖେଇଥିଲି ତ ହେଟା ଆପଣମାନେ ଦେଖବାର୍ ଲାଗି ପାଇବେ। ଆର୍ ଜାଗା ଜାଗାନୁ ଇନୁ ଉପରକେ ଦେଖୁନ୍, ଇନୁ ଲାଇଟ୍ର ବ୍ୟବସ୍ଥା କରାଯାଇଛେ। ଆର୍ ବହୁତ ହି ଧୁମଧାମରେ ଦେଖୁଛନ୍, ଜୋରସୋରରେ କାମ ଚାଲିଛେ। ଯେତେବେଲେ ମ୍ୟାଟ୍ ନାଇଁ ପକା ହେଇତେ ଏନୁ ବ୍ୟବସ୍ଥା ମାନେ କରାଯାଉଛେ, ତାର୍ ସାଙ୍ଗେ ସାଙ୍ଗେ ବି ଅନ୍ୟାନ୍ୟ ବ୍ୟବସ୍ଥା ମାନେ କରାଯାଉଛେ। ଆର୍ ଇନୁ ଡିଜାଇନ ଆପଣ ବହୁତ ବଢ଼ିଆ ଅଛେ। ଛୁଆ ଗୁଟେ ଇନୁ ଫଟୋ ହଉଛେ ଦେଖୁନ୍। ତ ଇ ଜାଗାନୁ ଦେଖୁନ୍, ଇ ଜାଗାନୁ ବି ହେନ୍ତା ଅସୁର ବାଗି କରାହେଇଛେ ସବୁଆଡ଼େ ଯେନ୍ତା ଅଛେ। ଜୁମ୍ କରିଦଉଛେ, ଦେଖୁନ୍, ଇ ଜାଗାନୁ ଅସୁର ବାଗି କରାହେଇଛେ। ଆର୍ ହେ ଜାଗାନୁ କାଣା ଗୁଟେ ରହେବା ଯେ ହେଟା ଯେତେବେଲେ ଇନାଗୁରେସନ୍ ହେଇସାରବା, ମୁଇଁ ଆପଣଙ୍କୁ ଡିଟେଲ୍ ଦେଖାମି, ସେଟା ଗୁଟେ ଭିଡ଼ିଓ ଆସବା। ଉପରକେ ଦେଖେଇ ଦଉଛେ, ରହୁନ୍ ଟିକେ ଭାଇ, ପଛାଡ଼କେ ଯାଇକରି ଆପଣମାନଙ୍କୁ ଦେଖଉଛେଁ। ଏଇ ଜାଗାନୁ ଗୁଟେ ଅସୁର ମୁଡ୍ କରାହେଇଛେ, ଜୁମ୍ କରି ଦଉଛେଁ। ଅସୁର ମୁଡ୍ କରାହେଇଛେ, ତାକର ଦାନ୍ତ ବାହାରିଛେ, ଗଜବ ଦିଶୁଛେ ଗାଇସ୍, ଏଇଟା ବହୁତ ବଢ଼ିଆ ଦିଶୁଛେ। ରଙ୍ଗମହଲର ପାଖେ ଏନ୍ ଡିଜାଇନ୍ ଅଛେ, ଦେଖୁନ୍, ଏଇ ଜାଗାରେ ବି ଏନ୍ତା ଡିଜାଇନ୍ ଦେଖବାର୍କେ ମିଲବା। ବହୁତ ହି ବଢ଼ିଆ ଆକର୍ଷଣୀୟ ଦିଶୁଛେ। ଆଉର୍ ଉପରେ ଜୋରସୋରରେ କାମ ଚାଲିଛେ। ଏ ଜାଗାନୁ ଦେଖୁନ୍ ଆପଣମାନେ, ମହାରାଜଙ୍କର ସିଂହାସନକେ ନିଆ ହଉଛେ ଏଇ ଜାଗାମାନକୁ। ଗଜବ ଦିଶବା ଯେତେବେଲେ ରେଡି ହେଇଯିବା। ଆଜି ଇଟା ଇନାଗୁରେସନ୍ ହେବା, ଯେନ୍ଟା କି ଆପଣମାନେ ଇ ଚ୍ୟାନେଲ୍ ମାଧ୍ୟମରେ ଦେଖବାର୍ ଲାଗି ପାଇବେ କିଛି ଟାଇମ୍ ପରୁ। ହେଥିର୍ଲାଗି ସବୁ ସେଟଅପ୍ ମାନେ ବି ଦେଖୁନ୍, ଉପରେ ଲାଇଟ୍ର ବ୍ୟବସ୍ଥା ଅଛେ, ତାପରେ ସାଉଣ୍ଡର ଯେନ୍ତା ଭିଜିବିଲିଟି ହେବା, VIP section ମାନେ ଅଛେ, ଇନୁ ଯେନ୍ ଦେଖୁଛନ୍। ତାର୍ ସାଙ୍ଗେ ସାଙ୍ଗେ ହେନୁ ସାମ୍ବାଦିକ ମାନକର୍ ଲାଗି, ପ୍ରେସ୍ ମାନକର୍ ଲାଗି ବି ବ୍ୟବସ୍ଥା କରାଯାଇଛେ ଏ ଜାଗାନୁ। ଆର୍ ପଛାଡ଼େ ଅଡ଼ିଏନ୍ସ ମାନେ ବହୁତ ହି ବଢ଼ିଆ ସେ ଏଇ ଜାଗାନୁ ଦେଖିପାରବେ ଆର୍ ବହୁତ ହି ବଢ଼ିଆ ଲାଗ୍ବା। ଖାସ୍ କରି ଗମଲା ମାନେ ରଖା ହେଇଛେ, ଦେଖୁନ୍, ସବୁଆଡ଼େ ଗମଲା ମାନେ ରଖା ହେଇଛେ। ଆର୍ ଆଗର ଡିଜାଇନ୍ ବି ଦେଖୁଥିବେ, କେନ୍ତା ଗମଲା ମାନେ ରଖା ହେଇକରି ସବୁଆଡ଼େ ଗଛ୍ ଗୁଛାର ବ୍ୟବସ୍ଥା କରାଯାଇଛେ ସବୁଆଡ଼େ। ଆଉ ଇନୁ ଆର୍ଟିଫିସିଆଲ ଫୁଲ୍ ମାନେ ଲଗା ହଉଛେ। ଯେତେବେଲେ ସବୁ କମ୍ପ୍ଲିଟ୍ ହେଇଯିବା, ସବୁ ଆପଣଙ୍କୁ ଦେଖାବାର ଚେଷ୍ଟା କରମି। ଆଶା କରୁଛେଁ ଆପଣମାନଙ୍କୁ ବରଗଡ଼ ଧନୁଯାତ୍ରାର 2 ନମ୍ବର ଦିନେ ପ୍ରସ୍ତୁତ ହେଇଥିବାର ଇ ରଙ୍ଗମହଲଟା ପସନ୍ଦ ଆସିଥିବା। ଆହୁରି ବି ଏନ୍ତା ବରଗଡ଼ ଧନୁଯାତ୍ରା ରିଲେଟେଡ୍ କଣ୍ଟେଣ୍ଟ ଦେଖବାର୍ ଲାଗି ଫେସବୁକ୍ ପେଜ୍ ସରୋଜ ପୂଜାରୀ ଆଉ ସମ୍ବଲପୁରିଆ କାହ୍ନା ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକରି ରଖିଦେଇଥିବେ।